ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ଆଜି ଆମର୍ ସଇଁତଲା ବ୍ଲକରେ ସମସ୍ତ କେଡର ଆସିକରି ଉପସ୍ଥିତ ହେଇଯାଇଛନ୍ ବିଡିଓ ଅଫିସଙ୍କର ସାମ୍ନାରେ। ତ ଆପଣମାନଙ୍କୁ ଦେଖେଇ ଦଉଛେଁ ସବୁ, ତ ଆମର୍ ସବୁ ଦୃଶ୍ୟଟା ଦେଖେଇ ଦଉଛେଁ। ତ ଦେଖୁନ୍, ସବୁ କେଡର ମାନେ ଆସିଯାଇଛନ୍। ଏଟା ଯେତେବେଲେ ଫାଷ୍ଟରେ ଆସଲେ, ଏଣ୍ଟ୍ରି କଲେ, ସେତେବେଲର ଦୃଶ୍ୟ। ତ ଆମର୍ ଦିଦିମାନେ ବି ଲାଗି ପଡ଼ିଛନ୍ ଝାଣ୍ଟି କୁଟି ଠୁଲାବାର୍ ଲାଗି। ସେ ଝାଣ୍ଟି କୁଟି ନେଇକରି ଆମର୍ ସେ ପ୍ଲେକାର୍ଡ ମାନେ ସବୁ ବନ୍ଧା ବନ୍ଧି କରବେ, ସେଥିର୍ ଲାଗି ସେମାନେ ସେ ଝାଣ୍ଟି କୁଟି ଆନିଛନ୍। ତ ଦେଖୁନ୍, ସମସ୍ତେ ରେଡି ହେଇଯାଇଛନ୍ ସ୍ଲୋଗାନ ଦେବାର୍ ଲାଗି, ଆଉ ଗଣଧାରଣାରେ ବସି ବି ଯାଇଛନ୍ ସବୁ କେଡର। ଆଉ ବହୁତ ସକାଲୁ ସକାଲୁ ପଲେଇ ଆସଲେ ସମସ୍ତେ ଛୁଆ ପିଲା ଧରିକରି ଇଟା ପଲେଇ। ମୁଇଁ ବି ଆଶା କରୁଛେଁ ତାଙ୍କର୍ ସବୁ ଦାବି ପୂରଣ ହେବା, ଆର୍ ତାଙ୍କର୍ ଯେ ହଜି ଯାଇଥିବା ମୁହଁରେ ହସ ଫୁଟବା ଫେର୍, ଯେନ୍ ଖୁସିଟା ସେମାନେ ହଜେଇ ଦେଇଛନ୍, ସେଟା ଫେର୍ ଫିରି ଆସବା। ତ ଆସୁନ୍, ତାଙ୍କର୍ ଦାବି କାଣା କାଣା ଅଛେ ଯେ ଦେଖମା। ଆମର ଦାବି, ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ପୂର୍ବ ବକେୟା ରାଶି ଆମର ଦାବି। ମୋର୍ ନାଁ ମାଲତୀ ମହାନନ୍ଦ, ଆଉ ମୁଇଁ ଗ୍ରାମ ପଞ୍ଚାୟତ ସ୍ତରୀୟ ସଂଘ ବା ଜିପିଏଲ୍ଏଫ୍ କର୍ମୀ ସଂଘ ସଇଁତଲା ବ୍ଲକ ପ୍ରେସିଡେଣ୍ଟ। ମାନେ ସବୁ କେନ୍ ମା ମାନେ ଇଟା ଆସିକରି ଇନ ଧାରଣା ଦେଇଛନ୍ ଆର୍ କାଏଁଥିର୍ ଲାଗି ଧାରଣା ଦେଇଛନ୍? ଆମେ ହଉଛୁଁ ଗ୍ରାମ ପଞ୍ଚାୟତ ସ୍ତରୀୟ ସଂଘର କାର୍ଯ୍ୟରତ ଜିପିଏଲ୍ଏଫ୍ କର୍ମୀ। ଇନେ ଆମେ ଟୋଟାଲ ପାଞ୍ଚଟା କେଡର ଅଛୁଁ, ଯେନ୍ଟା କି ସମସ୍ତେ ଜିପିରେ ଗ୍ରାସରୁଟ୍ରୁ ଯେନ୍ ମା ମାନେ ଅଛନ୍, ଆମେ ଯାହା ମିଶନ ଶକ୍ତି ଡିପାର୍ଟମେଣ୍ଟ, ଜିପିଏଲ୍ଏଫ୍, ଆଉ ଆମର୍ ଦୁଇଟା ଡିପାର୍ଟମେଣ୍ଟରେ ଆମେ କାମ କରୁଛୁଁ, ଯେନ୍ଟା କି ଆମେ ମିଶନ ଶକ୍ତି ଡିପାର୍ଟମେଣ୍ଟରେ ପରିଚିତ। ଆଉ ଆଜି ଆମେ 6 ମାସ ହେଲା ବକେୟା ଦରମା ନି ପାଇବା, ଯେନ୍ଟା ଆମର୍ ନୂଆଖାଇ ପର୍ବ ଥିଲା, ସେନେ ବି ଆମେ ଦରମା ନାଇଁ ପାଇ ପାରନୁ। ଆଉ ସରକାରକୁ ଲିଖିତ ମାଧ୍ୟମରେ ଦେଲା ବେଲେ ସତ୍ତ୍ୱେ ବି କୌଣସି ସମାଧାନ ନାଇଁ ହେଇପାରବାର୍, ସେଥିର୍ ଲାଗି ଆମେ ଆଜି ଧାରଣାରେ ବସିଛୁଁ। ତ ଆପଣମାନେ ଗ୍ରାସରୁଟ୍ରେ କାମ କରୁଛନ୍, କାଁ କାଁ କାମ କରୁଛନ୍? ଆମେ ଏସ୍ଏଚଜି ମା ମାନଙ୍କର ଯାହା ବି ଆମର ସିଏଲ୍ଏଫ୍, ଏସ୍ଏଚଜିରୁ ବ୍ୟାଙ୍କ ଲିଙ୍କେଜ୍ ନୁ କରି ସିଏଲ୍ଏଫ୍ ଋଣ, ଭିଆର୍ଏଫ୍ ଋଣ, ଆମର ଜିପିଏଲ୍ଏଫ୍ ଋଣ ଠାନୁ ଆରମ୍ଭ କରିକିନା ସରକାରଙ୍କର ଯାହା ଯୋଜନା ଆସୁଛେ, ସବୁ ମା ମାନକେ ସ୍ୱାବଲମ୍ବୀ କରବା ଲାଗି ଆମେ ସେ ଉପରେ କାମ କରୁଛୁଁ। ଆପଣଙ୍କର ଧାରଣା ଯେନ୍ ଦେଇଛନ୍, କାଏଁଥିର୍ ଲାଗି ଇଟା ଧାରଣା ଦେଇଛନ୍? ଆମେ ଯେନ୍ ଧାରଣା ଦେଇଛୁଁ, ଏକ୍ଚୁଆଲି ଆମେ ଯେନ୍ ଦିନୁ ଚାକରି କନୁ, ସେ ଦିନୁ ଆମର ଫିକ୍ସ ସାଲାରୀ ଥିଲା, କିନ୍ତୁ ଏବେ ଇ ଏପ୍ରିଲ ମାସରୁ ଆମକେ ସେଟା ଇନସେଣ୍ଟିଭ ଦରମା ଦେଇଛନ୍। ତ ଲେଟର ହେଇଛେ, ତ ଆମେ ସେଟାକେ ବିରୋଧ କରୁଛୁଁ ଯେ ଯେନ୍ ବି ଗୁଟେ ଦିନ ମଜୁରିଆ ହଉ କି ଯିଏ ବି ହଉ, ଗୁଟେ ତାର୍ ଫିକ୍ସ ବା ନିର୍ଦ୍ଧାରିତ ଗୁଟେ ଦରମା ଥିସି। କିନ୍ତୁ ଆମେ ଯେନ୍ କାମ କରୁଛୁଁ, ସେନର୍ ଗୁଟେ ଯଦି ପରଫର୍ମାନ୍ସ ବେସିସ୍ରେ ବା ଇନସେଣ୍ଟିଭ ଦରମା ଦିଆ ହଉଛେ ବୋଇଲେ ସେଟା ବହୁତ ଲଜ୍ଜାର କଥା, ଆମର୍ ଲାଗି ସେଟା ଅସମ୍ମାନର କଥା। ତ ଆମେ ସରକାରକେ ଜଣାଉଛୁଁ ଯେ ପୂର୍ବରୁ ଯେନ୍ ଆମର ଫିକ୍ସ ସାଲାରୀ ଥିଲା, ସେ ପୂର୍ବ ଯେନ୍ତା ଆମର ଫିକ୍ସ ସାଲାରୀ ଥିଲା, ସେ ଫିକ୍ସ ସାଲାରୀ ଆମକେ ଦିଆଯାଉ। ଆଉ ଗୁଟେ ଯେନ୍ଟା କି ଆମର ରେଭିନ୍ୟୁ ଭିଲେଜ ଅନୁଯାୟୀ ଯେନ୍ ଆମର ସିଏଲ୍ଏଫ୍ ଗଠନର ଯେନ୍ ଲେଟର ହେଇଛେ, ସେଟାକେ ବନ୍ଦ କରାଯାଉ ବୋଲି ଆମେ ବିରୋଧ କରୁଛୁଁ। କାଁ ହେଲା କି ଗୁଟେ ରେଭିନ୍ୟୁ ଭିଲେଜରେ ଆମର ପାଞ୍ଚଟା ଛଅଟା ସିଆର୍ପି ମାନେ ଅଛନ୍, ସିଏଲ୍ଏଫ୍ ଅଛନ୍। ଯଦି ସେ ଗୁଟେ ରେଭିନ୍ୟୁ ଭିଲେଜକେ ଗୁଟେ ସିଏଲ୍ଏଫ୍ ହେବା, ତ ଆମର ସିଆର୍ପି ଭଉଣୀମାନେ ସେନେ ବଲି ପଡ଼ବେ। ସେଥିର୍ ବିରୁଦ୍ଧରେ ଆଜି ଆମେ ସରକାରକେ ଲେଖି ଲେଖି ଦେନୁ। ତାପରେ ଯାଇକିନା ଆମେ ଭୁବନେଶ୍ୱର ଡିପାର୍ଟମେଣ୍ଟରେ ବି ଆମେ ଧାରଣା ଦେଇକିନା ଡିପାର୍ଟମେଣ୍ଟକେ ବି ଆମେ ସାକ୍ଷାତକାର କରିଥିନୁ। ସେ କହିଥିଲେ ଯେ ମୁଇଁ ତାର୍ କିଛି ସମାଧାନ ଜଲ୍ଦି କରମି ବୋଲେ, ବାକି କିଛି ଆଜିକେ ସପ୍ତାହେରୁ ଅଧିକା ହେଇଗଲା, ଏକ ସପ୍ତାହ ପରେ। ତ ସେଥିର୍ ଲାଗି ଆମେ କିଛି ରିଜଲ୍ଟ ନାଇଁ ଆସଲା କେ ଆଜି ବାଧ୍ୟ ହେଇକିନା ଧାରଣା ଦେଇଛୁଁ। ଆଉ ଖାଲି ଇଟା ସଇଁତଲା ବ୍ଲକ ନାଇଁ ସେ କି ବଲାଙ୍ଗୀର ଡିଷ୍ଟ୍ରିକ୍ଟ ନାଇଁ ସେ, ଇଟା ପୁରା ରାଜ୍ୟ ସାରା 314ଟା ବ୍ଲକକେ 314ଟା ବ୍ଲକ ଧାରଣାରେ ବସିଛୁଁ। ଯେନ୍ ପର୍ଯ୍ୟନ୍ତ ସରକାର ଆମର ଦାବି ପୂରଣ ନାଇଁ କରିଛନ୍, ଆମର କଥା ନାଇଁ ଶୁନିଛନ୍, ଆମେ ଧାରଣାରୁ ନାଇଁ ଉଠୁଁ। ମୋର୍ ନାଁ ହଉଛେ ଉର୍ମିଲା ନନ୍ଦ। ଇ ମା ମାନେ ଯେନ୍ ଧାରଣା ଦେଇଛନ୍, କାଏଁଥିର୍ ଲାଗି ଇଟା ଧାରଣା ଦେଇଛନ୍? ଆଜି ମ୍ୟାଡ଼ାମ ଦେଖୁନ୍, ଆଜି ଧାରଣା ଦେବାର ମୂଳ ଉଦ୍ଦେଶ୍ୟ ହଉଛେ, ଆମେ 6 ମାସ ହେଲାନ ଦରମା ନାଇଁ ପାଏବା। ଯେନ୍ଟା ଆମର୍ ସରକାର ଏପ୍ରିଲରୁ ଆମର୍ ଇନସେଣ୍ଟିଭ କରିଦେଇଛନ୍। ଆମେ ପୂର୍ବରୁ 6100 ପାଉଥିନୁ ଆମର୍ ସିଆର୍ପି ମାନେ, ସେ 6100କେ ସରକାର ଆମକୁ ଇନସେଣ୍ଟିଭ କରିଦେଇଛନ୍, ଭାଗ ଭାଗ କରିଦେଇଛନ୍, ଯାଦ୍ୱାରା ଆମର୍ ପେଟ ପାଟଣାରେ ଅସୁବିଧା ହଉଛି। ଦେଖୁନ୍, ଆମେ ଗୁଟେ ସିଆର୍ପିଟେ ଗ୍ରାସ୍ ଲେଭେଲରେ କାମ କରୁଛୁଁ, ଗୁଟେ ଏସ୍ଏଚଜି ମାର କାମ। ଆଜି ସେଇ 6100କେ ସରକାର ଯେନ୍ ଆମକୁ ଭାଗ କରିଦେଇଛନ୍, ସେଥିର୍ ଲାଗି ଆମେ ବିରୋଧ କରୁଛୁଁ ଆର୍ ଆଜି ଆସିଛୁଁ। ସେ ଇନସେଣ୍ଟିଭ ଦରମାଟା ଆମେ ନେଇନୁ, ପୂର୍ବ ପରି ଆମର୍ ଫିକ୍ସ ସାଲାରୀ ଯେନ୍ତା ହଉଥିଲା, ସେନ୍ତା ନେମୁ। ଯଦି ସରକାର ଦାବି ଆପଣଙ୍କର ପୂରଣ ନାଇଁ କଲେ, କାଣା କରବେ ଆପଣ? ଅନିର୍ଦ୍ଦିଷ୍ଟ କାଲ ଆମର୍ ମିଶନ ଶକ୍ତି ଡିପାର୍ଟମେଣ୍ଟ, ଆମର୍ ଓଏଲ୍ଏମ୍ ଡିପାର୍ଟମେଣ୍ଟକେ ବନ୍ଦ କରିକରି ଅନିର୍ଦ୍ଦିଷ୍ଟ କାଲ ଆମେ ସମସ୍ତେ ଏକତ୍ରିତ ହେଇକରି ଇନେ ବସମୁ। ଦିଦି ତ କହିଦେଲେ ଗଣଧାରଣାରେ ବସିଛୁଁ ତ ବସିଥିମୁ ଇଟା ଅନିର୍ଦ୍ଦିଷ୍ଟ କାଲ। ତାପରେ ବର୍ଷା ପଲେଇ ଆସ୍ଲା। ଦେଖୁନ୍, ଇନ୍ଦ୍ର ଦେବତା ବି ବୃଷ୍ଟି କରିଦେଲେ। ଏତେ ତୁଡ଼େ ବୃଷ୍ଟି କଲେ ଯେ ସବୁ ଦିଦିମାନେ ପୁରା ଛତା ଛୁତି ଧରିକିରି ତାକର୍ ମୁହେଁ କେତେ ହସି, ତାର୍ ମାନେ ତାକର୍ ଦୁଃଖ ନାଇଁନ କି ଆମେ ବର୍ଷାରେ ଭିଜୁଛୁଁ ବୋଲିକିରି। ସେମାନେ ତାଙ୍କର୍ ଗୁଟେ ଆଶା ସବୁବେଲେ ଯେ ଆମର୍ ସରକାର୍ ଆମର୍ କଥା ଶୁନ୍ବେ, ଆମର୍ ଦୁଃଖ ବୁଝବେ। ତ ଇନ ଦେଖୁନ୍, ସରକାର୍ ବି ବୁଝବାର୍ ଅଛେ କି ଇ ମା ମାନେ ଯେତ୍କି ତାର୍ ମାନେ ଖରା ବର୍ଷା କି ଶୀତ କାକର ସହିକିରି ମାନେ ଏତ୍କି ଇଟା କରୁଛନ୍, ଆପଣମାନେ ବି ବୁଝବାର୍ ଅଛେ, ଇ ମା ମାନକର୍ ମୁହେଁ ହସ ଦେବାର୍ ଅଛେ। ତ ଆପଣ ବି ଗୁଟେ ମା, ଇ ମାର ଦୁଃଖ ବୁଝବେ ବୋଲିକିରି ମୋର୍ ଆଶା। ତ ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବେ। ଆର୍ ଇଟା ଆପଣମାନକର୍ ବ୍ଲକରେ ଚଲୁଛେ କି ନି, ଏନ୍ତା ହଉଛେ କି ନି ଯେ ଜଣାବେ। ନମସ୍କାର।